କଲ ମୋର ଗାଁ, କଲ ମୋର ଗାଁ, ମୋର୍ ସବୁ ସମ୍ବଲପୁରୀ ଭାଇ ବହେନ୍ ମାନକୁ ମୋର୍ ଜୁହାର। ସଭେ ଜାନିଛନ୍, ଆମେ ସମ୍ବଲପୁରିଆ ମାନେ ଭଲ୍ ପାଏସୁଁ ବହୁତ ଭଲ୍ କରି, ଆର୍ ନଫରତ୍ ବି କରସୁଁ ବନେ କରି। ତ ଗୁଟେ ଭଲ୍ ପାଏବାର୍ ପ୍ରେମୀକେ ଯେତେବେଲେ ଧୋକା ଦେଇଦେସି କିଏ, ତ ତାର୍ ମନ ଭିତରୁ କାଣା ବାହାରସି, ସେଟାକେ ମୁଇଁ ଗୁଟେ ସମ୍ବଲପୁରୀ କବିତା ମାଧ୍ୟମରେ କହେମି ଆପଣମାନକୁ। ତାହେଲେ ଶୁନୁନ୍। ଗୁଟେ ସମିଆ ଥିଲା, ଗୁଟେ ସମିଆ ଥିଲା, ମୁଇଁ ତୋତେ କେତେ ଭଲ୍ ପାଉଥିଲି। ଗୁଟେ ସମିଆ ଥିଲା, ମୁଇଁ ତୋତେ କେତେଟେ ଭଲ୍ ପାଉଥିଲି। ହେଲେ ଇହାଦେ ତୁଇ ନିଜେ ମୋର୍ ଭଲ୍ ପାଏବାର୍ ବନିକରି ପଲେଇ ଆସ୍ଲେ ବି ମତେ ଫରକ୍ ନାଇଁ ପଡ଼େ। ଗୁଟେ ସମିଆ ଥିଲା, ତୋର୍ କେତେ ଖେୟାଲ୍ ରଖୁଥିଲି। ଗୁଟେ ସମିଆ ଥିଲା, ତୋର୍ କେତେ ଖେୟାଲ୍ ରଖୁଥିଲି। ହେଲେ ଇହାଦେ ତୁଇ ମୋର୍ ଲାଗି ମରିଗଲେ ବି ମତେ ଫରକ୍ ନାଇଁ ପଡ଼େ। ଗୁଟେ ସମିଆ ଥିଲା, ଗୁଟେ ସମିଆ ଥିଲା। ଇଟା ଆମର୍ ଫେସବୁକ୍, ହ୍ୱାଟ୍ସଆପ୍‌ର ଜମାନା ଚାଲିଛେ ଭାଇମାନେ, ତ ହ୍ୱାଟ୍ସଆପ୍‌ର ଉପରେ କିଛି କହେମା। ଗୁଟେ ସମିଆ ଥିଲା, ତୋର୍ ହ୍ୱାଟ୍ସଆପ୍ ଆଇଡିର କେତେ କେତେ ଚକ୍କର ଲଗଉଥିଲି। ଗୁଟେ ସମିଆ ଥିଲା, ତୋର୍ ହ୍ୱାଟ୍ସଆପ୍ ଆଇଡିର କେତେଟେ ଚକ୍କର ଲଗଉଥିଲି, ତୋର୍ ସବୁ ପୋଷ୍ଟ, ସବୁ ଷ୍ଟାଟସ୍‌ର ମତଲବ ବାହାର କରୁଥିଲି। ଗୁଟେ ସମିଆ ଥିଲା, ତୋର୍ ହ୍ୱାଟ୍ସଆପ୍ ଆଇଡିର କେତେଟେ ଚକ୍କର ଲଗଉଥିଲି, ତୋର୍ ସବୁ ପୋଷ୍ଟ, ସବୁ ଷ୍ଟାଟସ୍‌ର ମତଲବ ବାହାର କରୁଥିଲି। ତୁଇ ଯେନ୍ ମୋର୍ ସାଙ୍ଗେ ଇ ବ୍ଲକ୍ ଆର୍ ଅନବ୍ଲକ୍‌ର ଖେଲ୍ ଖେଲିଛୁ, ଯା, ଯା, ଜୀବନ ଭର୍ ମୋର୍ ଆଇଡି ବ୍ଲକ୍ ଲିଷ୍ଟରେ ରଖିଦେ, ମତେ ଫରକ୍ ନାଇଁ ପଡ଼େ। ଗୁଟେ ସମିଆ ଥିଲା, ତୋର୍ ଡିପିକେ ଦେଖିକରି ମୋର୍ ଧଡ଼କନ ତେଜ୍ ହେଇଯାଉଥିଲା। ଗୁଟେ ସମିଆ ଥିଲା, ତୋର୍ ଡିପିକେ ଦେଖିକରି ମୋର୍ ଧଡ଼କନ ତେଜ୍ ହେଇଯାଉଥିଲା। ଆର୍ ଇହାଦେ ଯଦି ତୁଇ କେନ୍ ମେଲାରେ ମୋର୍ ପାଖୁ ବି ପଲେଇ ଯିବୁ, ତ ମତେ ଫରକ୍ ନାଇଁ ପଡ଼େ। ମନେ ପକା ସେ ଦିନ, ତୋତେ ତକଲିଫରେ ଦେଖିକରି ମୋର୍ ଆଖିନୁ ପାଏନ୍ ବହି ଯାଉଥିଲା। ମନେ ପକା ସେ ଦିନ, ତୋତେ ତକଲିଫରେ ଦେଖିକରି ମୋର୍ ଆଖିନୁ ପାଏନ୍ ବହି ଯାଉଥିଲା। ଆର୍ ଇହାଦେ ଏତେ ନଫରତ ଅଛେ ମୋର୍ ଦିଲ୍ ଭିତରେ ଯେ ତୋର୍ ଯଦି ସାଁସ୍ ବି ଅଟକି ଯିବା ନି, ମତେ ଫରକ୍ ନାଇଁ ପଡ଼େ। ମତେ ଫରକ୍ ନାଇଁ। ହଁ, ତୋର୍ କହବାରଟା ବି ଠିକ୍ ହେ। ହଁ, ତୋର୍ କହବାରଟା ବି ଠିକ୍ ହେ କି ଇତାକେ ଭଲ୍ ପାଏବାର୍ ନାଇଁ କହନ୍। ତୋର୍ କହବାରଟା ବି ଠିକ୍ ହେ, ଇତାକେ ଭଲ୍ ପାଏବାର୍ ନାଇଁ କହନ୍। ମୋର୍ ଇ କବିତା ଶୁନିକରି ଯଦି କେନ୍ ବେବଫାକେ ମୋର୍ ଭଲ୍ ପାଏବାର୍ ଉପରେ ଶକ୍ ହେଇଯାଏ, ତ ବି ମତେ ଫରକ୍ ନାଇଁ ପଡ଼େ। ଗୁଟେ ସମୟ ଥିଲା। ସମ୍ବଲପୁରୀ ଫରକ୍ ନାଇଁ ପଡ଼େ। ଫରକ୍ ନାଇଁ ପଡ଼େ ମାନେ ଆମେ ଧୋକା ଖାଇ ସାଇଲା ପରେ ବି ଟୁକେଲର ଲାଗି ବହୁତଟେ ପିଲା ଥିସନ୍ ଯେ ଭାଙ୍ଗି ଯାଏସନ୍, ବହୁତ ରଙ୍ଗ ରଙ୍ଗ ଷ୍ଟେପ୍ ନେଇ ଯାଏସନ୍। ତ ମୁଇଁ ସେମାନଙ୍କର ଲାଗି ଗୁଟେ କଥା କହିଛେ, ସେମାନଙ୍କୁ ଟିକେ ହୌସଲା ମିଲବା କି ସେମାନଙ୍କୁ ଟିକେ ପ୍ୟାର ମିଲବା, ଯେ ଇ ଜିନିଷ ଶୁନଲା ପରେ ତାହାକୁ ଲାଗବା ଯେ ଚାଲ ମୁଇଁ ବି ନଫରତ ସେ ଦେଖସି ତାହାକେ। ତାର୍ ଲାଗି ମୁଇଁ ମୋର୍ ଟାଇମ୍ ୱେଷ୍ଟେଜ୍ ନାଇଁ କରେ, ତାର୍ ଲାଗି ମୁଇଁ ବରବାଦ ନାଇଁ ହୁଏ, କି ତାର୍ ଲାଗି ମୁଇଁ କିଛି ରଙ୍ଗ ଷ୍ଟେପ୍ ନାଇଁ ନିଏ। ଗୁଟେ ସାହସ ମିଲବା। ଇ ଫରକ୍ ନାଇଁ ପଡ଼େ। ଇଟା ସେନ୍ତା ଏପିସୋଡଟେ ନେଇକରି ଆସିଛୁଁ, ଇଟା କିଛି ଏପିସୋଡ ଚାଲବା, ଆପଣମାନେ ଦେଖୁନ୍ ଆର୍ ଭରପୁର ଏନ୍ଜୟ କରୁନ୍ ଆଉ କମେଣ୍ଟ କରୁନ୍। Thank you. ଜୁହାର।